ହ୍ୟାଲୋ, ହାଏ, ନମସ୍କାର। ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଭିଡିଓରେ କାଣା ଅଛେ ଆଉ କାଣା ଦେଖାବାର୍ ଲାଗି ମୁଇଁ ଚାହୁଁଛେଁ, କାଣା ଇନଫରମେସନ୍ ଆପଣମାନକର୍ ସାଙ୍ଗେ ସେୟାର କରମି ଆଉ କାଣା ଜାନକାରୀ ଦେମି, ଆପଣମାନେ ତ ସେଟା ନିଶ୍ଚିତ ଭାବେ ଦେଖବେ। ହେଲେ ଭିଡିଓରେ ଆଗକେ ଯିବାର ଆଗରୁ ଆପଣମାନକୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନକର୍ ସାଙ୍ଗେ ସେୟାର କରୁନ୍। ଫେନି ଗୁଟେ ଫେଜ୍‌ରେ ବର୍ତ୍ତମାନ ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଝାରମୁଣ୍ଡା ରେଲୱେ ଷ୍ଟେସନ, ବୌଦ୍ଧ ଜିଲ୍ଲା ଝାରମୁଣ୍ଡା ରେଲୱେ ଷ୍ଟେସନ ଠାନୁ ବୌଦ୍ଧ ରେଲୱେ ଷ୍ଟେସନ ତକ୍ ଆରାଉଣ୍ଡ 25 କିଲୋମିଟର୍ସ ଡିଷ୍ଟାନ୍ସର ତାର୍ ଟ୍ରାଏଲ୍ ରନ୍ ସରିଯାଇଛେ। ଆପଣମାନେ ସମସ୍ତେ ଜାଣିଥିବେ, ଅଗଷ୍ଟ 14 ତାରିଖ ଦିନ ସରିଛେ। ଆଉ ଟ୍ରାଏଲ୍ ରନ୍ ସରଲା ପରେ ବର୍ତ୍ତମାନ ଯେହେତୁ ଟ୍ରାକ୍‌ର ଟ୍ରାଏଲ୍‌ଟା ସରିଯାଇଛେ, ସମସ୍ତଙ୍କର ମନ ଭିତରେ ମାନେ ଏକ୍ସାଇଟମେଣ୍ଟଟା ବଢ଼ିଗଲାନ ଯେ ଆମର୍ ବର୍ତ୍ତମାନ ସୋନପୁର ତକ୍ ଯେନ୍ ଟ୍ରେନ୍ ମାନେ ଚାଲୁଛେ, ପୁରୁଣାପାଣି, ଝାରମୁଣ୍ଡା ଆଉ ବୌଦ୍ଧ ସେତ୍କି ଦୂର ତକ୍ ବି। ହଁ, ବର୍ତ୍ତମାନ ଯେନ୍ ଟ୍ରେନ୍ ମାନେ ସୋନପୁର ତକ୍ ଚାଲୁଛେ, ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ସୋନପୁର ଷ୍ଟେସନ ତକ୍, ତ ଏନ୍ତା ହେଇପାରେ କି ଆମର୍ ଇ ସାଇଡ଼୍‌ରୁ, ସୋନପୁର ସାଇଡ଼୍‌ରୁ ବୌଦ୍ଧ ତକ୍ ଯେନ୍ ବର୍ତ୍ତମାନ 50 କିଲୋମିଟର ଡିଷ୍ଟାନ୍ସ ଯେନ୍ ହେଲା, ଇ ଡିଷ୍ଟାନ୍ସକେ ମାନେ ଇ ଲେନ୍ଥରେ ଯାହା ଯାହା ବି ମାନେ କାମ ଅଛେ, ତାହାକେ ବହୁତ ସ୍ପିଡ୍ ଅପ୍ କରିକରି ଇଷ୍ଟ କୋଷ୍ଟ ରେଲୱେ ଯଦି କରବା ବେଲେ ଟ୍ରେନ୍ ଚାଲି ପାରବା ବହୁତ ଜଲ୍ଦି। ଆଉ ଏନ୍ତା ବିଭିନ୍ନ ପ୍ରକାର କଥା ଦେଖମା। ଦେଖୁନ୍, ମୁଇଁ ଆଜି ଅଛେଁ ଆମର୍ ସୋନପୁର ରେଲୱେ ଷ୍ଟେସନରେ। ଆପଣମାନେ ସୋନପୁର ରେଲୱେ ଷ୍ଟେସନର କାମ ଅନେକ ଥର ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଦେଖିଛନ୍। ଆଉ ଦେଖୁନ୍, 5 ମାସ 6 ମାସ ତଲେ ଆମର୍ ସୋନପୁର ରେଲୱେ ଷ୍ଟେସନ ଭାରତର ପ୍ରଧାନମନ୍ତ୍ରୀ ମାନ୍ୟବର ନରେନ୍ଦ୍ର ମୋଦିଙ୍କ ଦ୍ୱାରା ଡେଡିକେଟେଡ୍ ହେଇଥିଲା। ଆଉ ସେ ରେଲୱେ ଷ୍ଟେସନର ମାନେ ଯାହା ବ୍ୟୁଟିଫିକେସନ୍ ହେଲା କିମ୍ବା ଅନ୍ୟାନ୍ୟ ଫିନିସିଂ କାମ ହେଲା, ବହୁତଟେ କାମ ବାକି ଅଛେ। ଆଉ ଯେନ୍ ଷ୍ଟେସନ୍ 6 ମାସ ତଲେ ନୂଆ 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 ଲାଗୁଥିଲା, ସେ ଷ୍ଟେସନ୍ ଆସ୍ତେ ଆସ୍ତେ ଜୁହ୍ନା ଜୁହ୍ନା ବି ଲାଗଲାନ। ଇଟା ପୁରା ମୋର୍ ମାନେ ମୋର୍ ଫିଲିଙ୍ଗସଠୁ କହୁଛେଁ, ମତେ ବହୁତ ଦୁଃଖ ଲାଗୁଛେ। ଆଉ ଦେଖୁନ୍, ଆମର୍ ସୋନପୁର ରେଲୱେ ଷ୍ଟେସନର ବିଲକୁଲ ସାମନା ପାଖେ ଏକା ଯେନ୍ଠାନେ ଇଟା ହଉଛେ ଆମର୍ ଟ୍ରାକ୍ ଚେଞ୍ଜର ଆଉ ସିଗ୍ନାଲ ପଏଣ୍ଟ। ଇ ସିଗ୍ନାଲ ପଏଣ୍ଟର ଜଷ୍ଟ ପାଖେ ପାଖେଟା ରେଲୱେ ଷ୍ଟାଫ୍ କଲୋନୀ ବନୁଛେ। ଇଟା ବି ବର୍ତ୍ତମାନ ବହୁତ ତେଜ ରଫ୍ତାରରେ ଇନର୍ କାମ ଚାଲିଛେ। ବୋଧହୁଏ ଇ କାମଟା ସରଲା ପରେ ନେକ୍ସଟ ଆମର୍ ଷ୍ଟେସନ ବିଲ୍ଡିଂର ପାଖାପାଖି ଏରିଆରେ ଯାହା ସଜାବାର ଅଛେ, ସେ କାମ ମାନେ ହେଇପାରେ, ଡେକୋରେସନ୍ କାମ ହେଇପାରେ, ମୋର୍ ଯାହା ଅନୁମାନ। ଆଉ ଦେଖୁନ୍, ଇ ଜାଗାରୁ ଆପଣମାନେ ଦେଖିପାରୁଥିବେ ଯେ ଯେନ୍ ଜାଗାରେ ରେଲୱେ ଷ୍ଟେସନଟା ସରିଯାଇଛେ, ଆମର୍ ସୋନପୁର ରେଲୱେ ଷ୍ଟେସନ, ମାନେ ସିଗ୍ନାଲ ପଏଣ୍ଟ ପରେ ପରେ ଯେନ୍ ଛିନଛାନ ଡୁଙ୍ଗରି ଥିଲା, ବାରମ୍ବାର ମୁଇଁ ଆପଣମାନଙ୍କୁ ଦେଖେଇଛେଁ ସେ ଛିନଛାନ ଡୁଙ୍ଗରିର କଥା। ଆଉ ସେ ଛିନଛାନ ଡୁଙ୍ଗରିର ଗୁଟେ ରୋଡ ଓଭରବ୍ରିଜ୍ ବନୁଛେ, ଆଜି ଡେଟ୍‌ରେ ବି ସେଟା ଇନକମ୍ପ୍ଲିଟ୍ ଅଛେ। ବହୁତ ଦୁଃଖ ଲାଗୁଛେ। ମାନେ କାଏଁ ହେଲା ଯେ ନାଇଁ ହେବାର୍, ସେଟା ତ ସେମାନେ ଏକା ଜାଣବେ। ଇଷ୍ଟ କୋଷ୍ଟ ରେଲୱେ ବାଲେ। ଆଉ ଇନର୍ ଯେ କାମ ଇନ୍ସପେକ୍ସନ୍ କରୁଛନ୍, ସେ ଏକା ଜାଣିପାରବେ। କିନ୍ତୁ ସେ ଜିନିଷଟା ହେଲେ କାଁ ହେଇଛେ, ଆପଣମାନେ ଯଦି ଷ୍ଟେସନ୍‌କେ ଆସୁଥିବେ, ଜାଣିପାରୁଥିବେ ଯେ ଇ ସାଇଡ଼୍‌ରୁ, ଆମର ଯେନ୍ ଝିଙ୍କି ସାଇଡ଼୍‌ରୁ ସୋନପୁର ରେଲୱେ ଷ୍ଟେସନ୍‌କେ ଆସବାରଟା ବହୁତ ଡିଫିକଲ୍ଟ ପୁରା, ମାନେ ରୋଡ଼ ବହୁତ ଖରାପ ଅଛେ, ନୂଆ ମାଟି ବି ପଡ଼ିଛେ ଗୁଟେ ଗୁଟେ ଜାଗାରେ, ବହୁତ ଡିଫିକଲ୍ଟ। ଆଉ ଯଦି ଆପଣମାନେ ସୁକାନ୍ତି ଇଣ୍ଟରନ୍ୟାସନାଲ୍ ସ୍କୁଲ ସାଇଡ଼୍‌ରୁ ଆସବେ, ଟିକେ ଡିଷ୍ଟାନ୍ସ ହେବା, ବହୁତ ଦୂର ହେବା। ଫିର୍ ବି ଲୋକମାନେ ଯା ଆସ କରୁଛନ୍ ଇ ବାଟେ ବାଇକ୍ ଫାଇକ୍‌ରେ। ଆଉ ଇ ରୋଡ଼ ଓଭରବ୍ରିଜଟା ଯଦି କମ୍ପ୍ଲିଟ୍ ହେଇଯାଏତା, ବହୁତ ବଢ଼ିଆ ହେତା। ଦେଖୁନ୍, ଇଆଡ଼େ ପାର୍ ହେବାର୍ ଲାଗି ଇଟା ଗୁଟେ ସୁବିଧାଟେ ବନା ହେଇଛେ, ଫୁଟପାଥଟେ ବନା ହେଇଛେ। ଆଉ ଦେଖୁନ୍, ଇଟା ଭୁବନେଶ୍ୱର ସୋନପୁର ଇଣ୍ଟରସିଟି ସୁପରଫାଷ୍ଟ ଏକ୍ସପ୍ରେସ୍ ଅଛେ 3 ନମ୍ବର ପ୍ଲାଟଫର୍ମରେ। ଯଦି ବି ଆମର ପ୍ଲାଟଫର୍ମ ନମ୍ବରିଂ ନାଇଁ ହେବାର୍ ତାହେଲେ ଫିର୍ ବି 3 ନମ୍ବର, ମାନେ ଇଟା ମେନ୍ ଲାଇନ୍, ମେନ୍ ଲାଇନ୍‌ରେ ପୁରୀ ସୋନପୁର ଏକ୍ସପ୍ରେସ୍, ୱିକଲି ଏକ୍ସପ୍ରେସ୍ ଲାଗିଛେ। ଆଉ ଇଆଡ଼େ ଲାଗିଛେ ଆମର ସୋନପୁର ଭୁବନେଶ୍ୱର ଇଣ୍ଟରସିଟି ସୁପରଫାଷ୍ଟ ଏକ୍ସପ୍ରେସ୍। ଦେଖୁନ୍, ଇଟା ଆମର ପେଭର ବ୍ଲକ୍ ମାନେ ବହୁତ ଜାଗାରେ ଗଦା ହେଇଛେ। ଇଟା ମାନେ ତ ଲାଗି ଯାଇଛେ ସବୁଆଡ଼େ, କିନ୍ତୁ ଯେନ୍ କିଛି କିଛି ଜାଗାରେ ବାକି ଅଛେ ଦେବାର୍ ଲାଗି, ଦେଇଦେଲେ ଭଲ୍ ହେତା, ଯେତେ ଜଲ୍ଦି ଦେତେ। କାରଣ ଯେତେବେଲେ ଆମର୍ ବୌଦ୍ଧ ତକ୍ ଟ୍ରେନ୍ ଚାଲିଯିବା କିମ୍ବା ବୌଦ୍ଧ ଗଲା ପରେ, ମାନେ ବୌଦ୍ଧରୁ ପୁରୁଣା କଟକକେ ଆପଣମାନଙ୍କୁ ମୁଇଁ ପ୍ରତ୍ୟେକ ଜାଗାଟା ଭିଡ଼ିଓ ଦେଖେଇଛେଁ। ଆପଣମାନେ ଆଉ ବି ଥରେ ଜାଣିନଉନ୍ ଯେ ପ୍ରତ୍ୟେକ ଜାଗାରେ ଆରାଉଣ୍ଡ 90% ମାନେ ଟ୍ରାକ୍ କାମ ସରଲାନ। ଆଉ ବୋଧ ହୁଏ ଲେଟ୍ ନାଇଁ ହୁଏ, ବୌଦ୍ଧନୁ ପୁରୁଣା କଟକ ଯେନ୍ 32 କିଲୋମିଟର୍ସର ଲେନ୍ଥ ଅଛେ। ଆଉ ସେଥିର୍ ଲାଗି ବର୍ତ୍ତମାନ ବୌଦ୍ଧ ରେଲୱେ ଷ୍ଟେସନର କାମ ଯଦି ବି ସରିଯାଇଛେ, ଟ୍ରାଏଲ୍ ରନ୍ ସରିଯାଇଛେ, ଫିର୍ ବି ସେନର୍ ଫୁଟ୍ ଓଭର ବ୍ରିଜ୍ ବାକି ଅଛେ। ତାପରେ ଷ୍ଟେସନ ବିଲ୍ଡିଂର ବହୁତଟେ କାମ ବି ସେନ ବାକି ଅଛେ। ଆଉ ଷ୍ଟେସନର ଯେନ୍ତା ମାନେ ତାର ଷ୍ଟେସନ ଏରିଆକେ ଯେନ୍ କଭର୍ଡ ହେବା, ଏନ୍ତା ଇ ଜାଗା ମାନେ ଆମର୍ ଇ ବାଉଣ୍ଡ୍ରି ୱାଲ୍ ହେଲା, ଇ ଟାଇପ୍‌ର କାମ ମାନେ ବି ଆମର୍ ବୌଦ୍ଧ ରେଲୱେ ଷ୍ଟେସନରେ ବହୁତ ବାକି ଅଛେ। ଦେଖୁନ୍, ପୁରା ଆମର୍ ପୁରୀ ସୋନପୁର ୱିକଲି ଏକ୍ସପ୍ରେସ୍ ପୁରା ନିଟ୍ ଆଣ୍ଡ କ୍ଲିନ୍ ଅଛେ, ବହୁତ ଖୁସି ଲାଗୁଛେ। ତାର୍ ବେସିନ୍ ଠାନୁ ଆରମ୍ଭ କରିକରି ଟୋଟାଲ ପୁରା କୋଚ୍ ଦେଖୁନ୍, ବହୁତ ସାଫ ସୁତରା ଅଛେ। କେହି ନାଇନ, ଫ୍ୟାନ୍‌ଟା ଲାଗିଛେ, ମୁଇଁ ବନ୍ଦ କରିଦଉଛେ। ଆଉ ଦେଖୁନ୍, ଏଟା ଆମର୍ ସୋନପୁର ଭୁବନେଶ୍ୱର ସୁପରଫାଷ୍ଟ ଏକ୍ସପ୍ରେସ୍, ଯେନ୍ଟା କି 1 ବଜେ ଛାଡ଼ବା ଆମର୍ ସୋନପୁର ରେଲୱେ ଷ୍ଟେସନରୁ। ଆଉ ଆମର୍ ଇ ଜାଗାରେ ଦେଖୁନ୍, ପଟ୍ରି ମାନଙ୍କର ଭିତରେ ଡ୍ରେନ୍ ବନାବାର କଥା ବୋଧ ହୁଏ, କାଣା ତାଙ୍କର ପ୍ଲାନ୍ ଅଛି ତ ମୁଇଁ କହି ନାଇଁ ପାରେ, କିନ୍ତୁ ଆମର୍ ପୁରୁଣାପାଣି ଆଉ ଝାରମୁଣ୍ଡା ରେଲୱେ ଷ୍ଟେସନରେ ଡ୍ରେନ୍ ମାନେ ବନିଛେ, ବହୁତ ଷ୍ଟେସନରେ ବି ବନୁଛେ, କିନ୍ତୁ ଆମର୍ ସୋନପୁର ରେଲୱେ ଷ୍ଟେସନରେ ନାଇଁ ବନି। ଦେଖାଯାଉ କାଣା ହେବା ଆଗକେ ଯେ। ଦେଖୁନ୍, ଷ୍ଟାଫ୍ କ୍ୱାର୍ଟର ମାନେ ହେନର୍ କାମ ଏବେ ଚାଲିଛେ, ସବୁଆଡ଼େ ଲେବର ମାନେ ଅଛନ୍, କାମ କରୁଛନ୍ ହେ ଜାଗା ମାନକୁ। ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଆପଣମାନଙ୍କୁ ସମସ୍ତଙ୍କୁ ରିକ୍ୱେଷ୍ଟ, ଆପଣ କେବେ ବି ସରକାରର ସମ୍ପତ୍ତି, ରେଲୱେଟା ସରକାରର ସମ୍ପତ୍ତି, ଆର୍ ଯାହା କରବା ରେଲୱେ କରବା ବୋଲି ନାଇଁ ଭାବବେ। ଆପଣମାନେ ବି ପାରୁ ପର୍ଯ୍ୟନ୍ତ ଚେଷ୍ଟା କରବେ କେନ୍ତା କରି ପରିଷ୍କାର ପରିଚ୍ଛନ୍ନ ରହେବା ଷ୍ଟେସନ୍ ଏରିଆ ହେଲା, କିମ୍ବା ଟ୍ରେନ୍ କୋଚ୍ ମାନଙ୍କର ଭିତରେ ବି ଅନ୍ନେସେସରି ଆପଣମାନେ ମଇଳା ନାଇଁ କରବେ। ଆମର ଯେନ୍ ପୁଅର୍ ମେଣ୍ଟାଲିଟି ଅଛେ, ଆମେ ଯାହାହେଲେ ତ ପଇସା ଦଉଛୁଁ, ଟିକଟ୍ କାଟୁଛୁଁ, ପ୍ଲାଟଫର୍ମ ଟିକେଟ୍ କାଟୁଛୁଁ, ଇଟା କାଟୁଛୁଁ। ଆଉ ସରକାରର ଯେହେତୁ ରେଲୱେର ବହୁତ ଜଣ ଏମ୍ପ୍ଲୟି ଅଛନ୍, ବହୁତ ଏମ୍ପ୍ଲୟି ଅଛନ୍, ସେମାନେ ଏକା ସବୁ କରବେ ବୋଲି କେତେବେଳେ ବି ନାଇଁ ଭାବବେ। ଆଉ ବୌଦ୍ଧ ତକ୍ ଯେତେବେଲେ ଏକ୍ସଟେଣ୍ଡ ହେଇଯିବା ଆମର୍ ଇନ ଟ୍ରେନ୍ ମାନେ ହଉ କିମ୍ବା ନୂଆ ଟ୍ରେନ୍ର ମାନେ ନୂଆ ଟ୍ରେନ୍ ବି ଚାଲବାର୍ ଲାଗି ଯେତେବେଲେ ଏଲୋକେସନ୍ ହେଇଯିବା, ବୋଧ ହୁଏ ଇ ରୁଟ୍ରେ ଲୋକମାନେ ଯିବା ଆସବାର୍ ବେଶୀ କରବେ। ଆଉ ଲୋକମାନେ ଭିଡ଼ ନାଇଁ ହେବାର୍, ଟ୍ରେନ୍ ଭିଡ଼ ନାଇଁ ହେବାର୍ ମାନେ ଇଟା ବି ଆଏ ଯେ ଯଦି ସୋନପୁରରୁ ଜଣେ ଭୁବନେଶ୍ୱରକେ ଯିବା, ବଲାଙ୍ଗୀର ବାଟୁ କେନ୍ଦ୍ରିକିରି ଗଲେ ତାହାକେ ବହୁତ ଦୂର ହଉଛେ। ଆଉ ବଲାଙ୍ଗୀର, ସମ୍ବଲପୁର, ରେଢ଼ାଖୋଲ ଏନ୍ତା କେନ୍ଦ୍ରିକିରି ଆସବାର୍ ଅପେକ୍ଷା ଜଣେ ବୌଦ୍ଧରୁ ସୋନପୁର ଯାଇକରି ଟ୍ରେନ୍ରେ ବସଲା, ତାହାକେ ବହୁତ ଡିଷ୍ଟାନ୍ସ ତାର୍ ସେଭ୍ ହେଇଯାଉଛେ। ଟାଇମ୍ ହେଲା କିମ୍ବା ପଇସା ହେଲା, ସବୁ ପ୍ରକାର ସେଭ୍ ଯେହେତୁ ହେଇଯାଉଛେ, ତ ଲୋକମାନେ ଇ ବାଟେ ଭୁବନେଶ୍ୱର ଯିବାର୍ ଲାଗି ବର୍ତ୍ତମାନ ନାଇଁ ଚାହେଁବାର୍। ସମ୍ବଲପୁର ତକ୍ ଚଲବା ଠିକ୍ ଅଛେ। ଆଉ ଯେତେବେଲେ ବୌଦ୍ଧ ରେଲୱେ ଷ୍ଟେସନ୍ ତକ୍ ସବୁ ସରିଯିବା ଆରୁ ବୌଦ୍ଧ ରେଲୱେ ଷ୍ଟେସନ୍ ତକ୍ ଟ୍ରେନ୍ ମାନେ ଚଲବାର୍ ଆରମ୍ଭ ହେବା, ପୁରୁଣା କଟକ ତକ୍ ଚଲବାର୍ ଆରମ୍ଭ ହେବା, ସେତେବେଲେ ଆମର୍ ବଲାଙ୍ଗୀରରୁ, ବଲାଙ୍ଗୀର ସାଇଡ଼୍ରୁ ଜଣେ ଆରାମରେ ଯା ଆସ କରିପାରବା ପୁରୁଣା କଟକ ତକ୍। ଆପଣମାନେ ସମସ୍ତେ ଜାଣିଥିବେ ଯେ ବସ୍ ରୁଟ୍ ମାନେ ଯାହା ଯାହା ଅଛି, ଟିଟଲାଗଡ଼, ଭବାନୀପାଟଣା, କଳାହାଣ୍ଡି, ତାପରେ କେସିଙ୍ଗା, ନୂଆପଡ଼ା, ଅପ୍ ଟୁ ନୂଆପଡ଼ା ତକ୍ ବି ପ୍ରାୟ ପ୍ରତ୍ୟେକ ବସ୍ର ରୁଟ୍ ଯାହା ଯାହା ଅଛେ, ସମସ୍ତେ ସୋନପୁର ବାଟେ ଏକା ଯାଏସନ୍। ଆଉ ଯେତେବେଲେ ବି ଟ୍ରେନ୍ଟା ଚାଲିଯିବା ଇ ରୁଟ୍ରେ, ଆମର ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ରେ ଯେତେବେଲେ ଦୌଡ଼ିବା ଟ୍ରେନ୍, ସମସ୍ତଙ୍କର ଲାଗି ବହୁତ ସୁବିଧା ହେବା ଇ ରୁଟ୍ଟା। ମାନେ ପଶ୍ଚିମ ଓଡ଼ିଶାର ଅପ୍ ଟୁ ଛତିଶଗଡ଼ ବର୍ଡ଼ର ପର୍ଯ୍ୟନ୍ତ ଯେନ୍ ଜିଲ୍ଲାମାନେ ବି ଅଛେ, ନୂଆପଡ଼ା, କଳାହାଣ୍ଡି, ସବୁ ଜିଲ୍ଲାର ଲୋକମାନଙ୍କର ଲାଗି ବହୁତ ସୁବିଧା ହେବା। ଆର୍ ଦେଖୁନ୍, ଇଟା ଷ୍ଟେସନର ଇ ଫେସ୍ଟା ବି ବୋଧେ ଇଟା ଫ୍ଲାଗ ପୋଷ୍ଟ ଗୁଟେ ବନା ହେଇଛେ, ନୂଆ ଫ୍ରେଶ୍ ଦିଶୁଛେ, ବୋଧେ ଟେମ୍ପୋରାରୀ ଏ। ଆଉ ଇ ଜାଗାରେ ଦେଖୁନ୍, ପେଭର ବ୍ଲକ୍ ଲଗାବାର କଥା, ପେଭର ବ୍ଲକ୍ ବର୍ତ୍ତମାନ ତକ୍ ନାଇଁ ଲାଗବାର। ଇ ଫେସ୍ଟା ଟିକେ ଖାପଛାଡ଼ା ଖାପଛାଡ଼ା ଲାଗୁଛେ। ଆଉ ଷ୍ଟେସନ ବିଲ୍ଡିଂର ତାର୍ କଲର୍ ଚେଞ୍ଜ କରାହେଇଛେ, ଆଗରୁ ଯେନ୍ କଲର୍ ଥିଲା ତାର୍ ଚେଞ୍ଜ କରାହେଇଛେ। ତାର୍ ବାହାରେ ଆମର୍ ଛାତ ଉପରେ ଆମର୍ ସ୍କାଇଲାଇଟ୍ ଯେନ୍ ଲାଗିଥିଲା, ସ୍କାଇଲାଇଟ୍ ତ ଭାଙ୍ଗି ଦେଇଛନ୍, ବୋଧେ କାଣା ନୂଆ ଡିଜାଇନ୍ କରବେ। ଆଉ ଇ ଫେସ୍ଟା ଦେଖୁନ୍, ଏ ଷ୍ଟେସନ ବିଲ୍ଡିଂର ଜଷ୍ଟ ସାଇଡ଼୍ରେ ଅଛେ। ଇ ଫେସ୍ଟା ବି ବହୁତ ଏରିଆ, ଏଇଟା ମାନେ ବୋଧେ କଂକ୍ରିଟ ହେଇପାରେ, ଇ ଜାଗା ବି ନାଇଁ ହେବାର୍ ତାଲି। ସାମନାରେ ଦେଖୁନ୍, ରାଉଣ୍ଡ ସେପ୍ର ଗୁଟେ ଯେନ୍ ବନେଇଥିଲେ, ଖାଲି କିଛି ଗଛ ଲଗା ହେଇଛେ। ଯେତେବେଲେ ଷ୍ଟେସନ ଇନାଗୁରେସନ୍ ହେଲା, ସେ ଟାଇମ୍ରେ ଲଗା ହେଇଛେ। ତାରପରେ ଗଛ ମାନେ କେତେଟା ବଡ଼ ବଡ଼ଟା ଯେନ୍ଟା ଟିକେ ହାଇଟ୍ ଅଛେ, ସେଟା ମାନେ ବି ଲଗା ହେଇଛେ, କିନ୍ତୁ ଅନେକ କାମ ବାକି ଅଛେ। ଆଉ ସାଇଡ଼୍ରେ ଦେଖୁନ୍, ଆମର ଯେନ୍ ତିନିଟା ଲାଙ୍ଗୁଏଜରେ ଲେଖା ହେଇଥିଲା, ସୋନପୁର, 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 ତିନିଟା ଉଡ଼ିଗଲାନ, ଭାଙ୍ଗିଗଲାନ। ଇଂଲିଶଟା ଟିକେ ଜଣା ପଡୁଛେ, ବାକି ଆର ଦୁଇଟା ପୁରା ଖରାପ ହେଇଗଲାନ, ଯେନ୍ଟା କି ଭଲ୍ ନୁହେସେ, ବିଲକୁଲ ଭଲ୍ ନୁହେସେ। 4 ମାସେ, 5 ମାସେ ଏନ୍ତା ନାଇଁ ହେବାର କଥା, ଇ ପ୍ରକାର ଅବ୍ୟବସ୍ଥା ନାଇଁ ହେବାର କଥା। ବର୍ଷା ଜୋର ହେଲାନ। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ତାର ବାହାରେ ବିଭିନ୍ନ ପ୍ରକାର ମତାମତ ମାନେ ଦଉନ୍, ପଜିଟିଭ୍ କମେଣ୍ଟ ମାନେ ଦଉନ୍। ଆପଣମାନେ କାଣା ଦେଖବାର୍ ଲାଗି ଚାହୁଁଛନ୍, ମୁଇଁ ସେଟା ଆପଣମାନଙ୍କୁ ଦେଖାବାର୍ ଲାଗି ଚେଷ୍ଟା କରୁଛେଁ। ଆଉ ସମସ୍ତେ ଆଶା କର୍ମା ଯେ ବହୁତ ଜଲ୍ଦି ଆମର୍ ବୌଦ୍ଧ ଜିଲ୍ଲାର ପୁରୁଣା କଟକ ତକ୍ ବି ରେଲ୍ ଚାଲୁ, ଆଉ ସମସ୍ତେ ରେଲ୍‌ର ଫାଇଦା ଉଠଉନ୍। ବର୍ଷା କାଫି ତେଜ୍ ରଫ୍ତାରରେ ହେଲାନ। ସମସ୍ତଙ୍କୁ ଆର୍ ଥରେ ଧନ୍ୟବାଦ।